ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ତ ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ। ତ ମୁଇଁ ବି ଭଲ୍ ଅଛେଁ। ତ ଫ୍ରେଣ୍ଡସ୍, ଆଜି ସକାଲୁ ସକାଲୁ ଉଠଲି ଆଉ ତ ଦେଖି ପାରୁଥିବ, ଆମର୍ ଘରେ ହଉଛେ ନାସ୍ତା ବନୁଛେ। ତ କାଣା ବନୁଛେ? ସୁଜି ପିଠା ବନୁଛେ। ତ ପୁର ଦେଇକରି ବନାବେ ନଡ଼ିଆର। ତ ଚାଲ, ଟିକେ ଦେଖେଇ ଦଉଛେଁ। ତ ଫ୍ରେଣ୍ଡସ୍, ଦେଖିପାରୁଥିବ, ଏଇଟା ହଉଛେ ନଡ଼ିଆ, ନଡ଼ିଆ କୁରା ହେଇଛେ। ଆଉ ଏଇଟା ହଉଛେ ସୁଜି, ଆଉ ସେଟା ବନୁଛେ ଗୁଡ଼୍। ଗୁଡ଼୍ ଅଛେ, ଗୁଡ଼୍ରେ ଇହାଦେ ପୁର ଦିଆ ହେବା, ଆଉ ତାପରେ ସୁଜି ପିଠା ବନା ହେବା। ତ ଆମ ଦେଖୁଥିବ, ଏଇଟା ନଡ଼ିଆ ଟିକେ ଯେନ୍ଟା କୁରଲାଟା ବଚଲା, ସେ ଖାଉଛେ। ତ ଇନା ଆମେ କୁରିଥିନୁ, ଇନା କାଲି ଘିନି ଆନିଥିନୁ 20 ଟଙ୍କା ଦେଇକରି। ତ ଦେଖିପାରୁଥିବ। ତ ଫ୍ରେଣ୍ଡସ୍, ମୁଇଁ ଇହାଦେ ସକାଲୁ ଉଠଲି, 7 ବାଜଲାନ, ଆଉ ବ୍ରସ୍ ଫ୍ରସ୍ କିଛି ନାଇଁ କରବାର୍। ଚାଲ, ବ୍ରସ୍ ଫ୍ରସ୍ ଟିକେ କରି କରି ଆସବାକେ ପଡ଼ବା। ତ ଆଜି ହଉଛେ ସୋମବାର, ତ କାଣା ହେବା? ତ କାମ୍ କରବାକେ ପଡ଼ବା, ଆରା ଉରି ବନାବାକେ ପଡ଼ବା, ମାଏଟ୍ ମୁଟେ ସବୁ ମିକ୍ସ କରବାକେ ପଡ଼ବା। ଚାଲ, ଟିକେ ସିଟା ଆଡ଼େ ବୁଲି କରି ଆଏମା। ତ ଫାଇନାଲି ଫ୍ରେଣ୍ଡ, ପଲେଇ ଆଇଲି। ଇହାଦେ ଦେଖୁଥିବ, ଆମେ ଯେନ୍ କାମ୍ କରସୁଁ ଜାଗାକେ, ସିଟ୍ ନେ ଅଛେଁ। ତ ବର୍ତ୍ତମାନ ଇନେ ଅଛେ, ମାଏଟ୍ ବି ଅଛେ, ମାଏଟ୍ କମ୍ କମ୍ ଟେ ଅଛେ। ତ ଇଆଡ଼େ ଜାଗା ବି ଗୁଟେ ଖାଲି ଅଛେ, ମୋର୍ ଭଞ୍ଜା ଘରେ କାଲି ପଲାଲେ, ସେଥିର୍ ଲାଗି ମୁଇଁ ଇନେ ଇ ଜାଗାନେ କାମ୍ କରବାକେ ପଡ଼ବା। ଇଟା ବି ସବୁ ଖାଲି କରାହେଇଛେ, ଦୁଇଟା ଇଆଡ଼େ ବି ଇଟ୍ ଅଛେ ଇଟା। ତ ମୁଇଁ ଇ ଜାଗାନେ ଇହାଦେ ମାଏଟ୍ ମିଲାମି ଆଉ କାମ୍ କରମି। ତ କାଣା, ଇହାଦେ ମୁଇଁ ଇ ଜାଗାରେ ଏକଲା ଅଛେଁ ଭାଇ, ଟିକେ ବୋର୍ ଲାଗୁଛେ। କାଏଁଥିର୍ ଲାଗି ବୋଇଲେ ଟିକେ ଦୁଇ ଜଣ ଥିଲେ ଗୁଟେ ଅଲଗା ହେସି ଆଉ ଜଣେ ଥିଲେ ଗୁଟେ ଅଲଗା ହେସି, ସେଥିର୍ ଲାଗି କାମ୍ କରବାର୍ ଲାଗି ଟିକେ ଭଲ୍ ଏଖା ନାଇଁ ଲାଗେ। ତ ଫ୍ରେଣ୍ଡ, ସକାଲୁ ସକାଲୁ ମତେ ବହୁତ ଭଲ୍ ଲାଗୁଛେ। କାଏଁଥିର୍ ଲାଗି ବୋଇଲେ ସୂର୍ଯ୍ୟ କିରଣ ଆସିଛେ, ଥଣ୍ଡା ଥଣ୍ଡା ଲାଗୁଛେ, ସେଥିର୍ ଲାଗି ଏକା। ତ ଏଇଟା ଆମର ମାଲିକର ମେକା ବେର୍, ସେଟା ବି ସେଦିନେ ବି ଦେଖିଥିଲି। ତ ମେକା ବେର୍ରେ ଇହାଦେ ପାଇପ୍ ବା ଲଗଉଛନ୍ ସିଆଡ଼େ। ପାଇପ୍ ଦେଖ, ଦୁଇ ଜଣ ଅଛନ୍, ସେଟା ପାଇପ୍ ଲଗଉଛନ୍। ତ କାଣା କରମୁ, ଚାଲ ବେକ୍ କ୍ୟାମେରା ଟିକେ ଦେଖଉଛେଁ। ତ ଫ୍ରେଣ୍ଡ, ଦେଖି ପାରୁଥିବ, ସେଇଟା ଦୁଇ ଜଣ ଅଛନ୍, ମେକା ବେର୍ ନେ ପାଇପ୍ ବା ଲଗଉଛନ୍। ତ ଚେରେ ମାନେ ବି ଅଛନ୍। ବହୁତ ପୁରା ଭଲ୍ ଲାଗୁଛେ ଭ୍ୟୁ, ବହୁତ ଫ୍ରି ଲାଗ୍ସି। ଆଉ ପୁରା ସବୁଆଡ଼େ ପାଏନ୍ ପାଏନ୍ ବେଲେ ଚାଷ୍ ବାସ୍ କରୁଥିସନ୍ ଇ ଜାଗାନେ। ଖରା ମାସେ ବି କିନି ଭଲ୍ ଲାଗ୍ସି, ତ ଥଣ୍ଡା ଲାଗ୍ସି, ହେତେ ବି ଗରମ୍ ନାଇଁ ଆସେ। ତ ଫାଇନାଲି ଫ୍ରେଣ୍ଡ, ବ୍ରସ୍ ବ୍ରସ୍ କରି କରି ଘରକେ ଆଇଲି। ଆଉ ତ ଦେଖି ପାରୁଥିବ, ଚା ପିଉଛେ। ତ ଇହାଦେ ମତେ ନାସ୍ତା ଦେଇଛନ୍ ସୁଜି ପିଠା, ତ ପୁର ଭରା ହେଇଛେ ନଡ଼ିଆର। ତ ଚାଲ, ଟିକେ କେନ୍ତା ଅଛେ ଟିକେ ଟେଷ୍ଟ କର୍ମା। ତ ଫ୍ରେଣ୍ଡ, ଦେଖି ପାରୁଥିବ, ଏଇଟା ହଉଛେ ସୁଜି ପିଠା। ତ କେନ୍ତା ଲାଗ୍ବା ଟିକେ ଦେଖମା। ତ ଭିତରେ ଅଛେ ନଡ଼ିଆ ଦିଆ ହେଇଛେ, ପୁର ଭରା ହେଇଛେ। ତ ଓହ, ପଡ଼ି ଯାଇଥିଲା ନ। ତ ଫ୍ରେଣ୍ଡ, ଦେଖି ପାରୁଥିବ, ଏଇଟା ନଡ଼ିଆର ପୁର ଦିଆ ହେଇଛେ, ନଡ଼ିଆ ଅଛେ, ନଡ଼ିଆ ଗୁଡ଼ ଲାଗି ହେଇଥିଲେ ଜଣା ନି ପଡ଼ବାର୍। ତ ଚାଲ, ଟେଷ୍ଟ କର୍ମା। ତ ଦେଖି ପାରୁଥିବ, ସୁଜି ପିଠା ବହୁତ ଭଲ୍ ହେଇଛେ, ବହୁତ ଭଲ୍ ଲାଗୁଛେ। ତ ସୋ ଫାଇନାଲି ଗାଇସ୍, ମୁଇଁ ତ ନାସ୍ତା କଲି, ଚା ପିଇଲି ଆଉ ସୁଜି ପିଠା କରିଥିଲେ ଖାଇଲି। ତ ଖାଇଲି, ବହୁତ ଭଲ୍ ଲାଗଲା। ତ ତମକେ ମୁଇଁ ଆଉ ଗୁଟେ କଥା କହବାର୍ ଲାଗି ଚାହୁଁଛେ। ତ ଫାଇନାଲି ମୁଇଁ ଏଇଟା କହବାର୍ ଲାଗି ଚାହୁଁଛେ ଯେ ତ ଆମେ ଲଭ୍ ମ୍ୟାରେଜ୍ କରିଛୁ କି ଆରେଞ୍ଜ ମ୍ୟାରେଜ୍, ତ ଭିଡ଼ିଓକେ ଦେଖବ, ଏଣ୍ଡ ତକ୍ ଦେଖବ ତ ଜାନି ପାରବ। ତ ଆମର୍ ମ୍ୟାରେଜଟା କରବାର୍ କେତେ ବରଷ ହେଲାନ ଆଉ କେତେଟା ଆମର୍ ଛୁଆ ପିଲା ସବୁ ଆଜ୍ ଡିଟେଲ୍ସ କହେମି ତମକେ। ତ ଚାଲ, ଭିଡ଼ିଓକେ ଷ୍ଟାର୍ଟ କର୍ମା ଆଉ ସେମାନକେ ଡାକମା ଇହାଦେ। ତ ଆସଲେ ଇନ ବସିକରି ଏକା କହେମି ତମକେ, ହେଲା। ମୁଇଁ ଏକଲା ବି ନାଇଁ କହେ କି ଠକୁଛେ ବୋଲବ ତମେ, ହେଲା। ସେମାନେ ଆସଲେ କହେମି ତମକେ। ତ ଫ୍ରେଣ୍ଡ, ଫାଇନାଲି ଡାକଲି ସେମାନକେ। ତ ଇହାଦେ ମୁଇଁ ପଚରାମି। ତ ମୁଇଁ ତମକେ କହିଥିଲି ଆମେ ଆରେଞ୍ଜ ମ୍ୟାରେଜ୍ କରିଛୁ ତ ଲଭ୍ ମ୍ୟାରେଜ୍। ତ ସେମାନକେ ପଚରାଉଛି ମୁଇଁ, ଲଭ୍ ମ୍ୟାରେଜ୍ କରିଥିନୁ କି ଆମେ ଆରେଞ୍ଜ ମ୍ୟାରେଜ୍? Love marriage. ତ ଭାଇ ଶୁନଲ, ଆମେ ଲଭ୍ ମ୍ୟାରେଜ୍ କରିଥିନୁ। ଆମର୍ ଲଭ୍ ମ୍ୟାରେଜ୍ କରବାରଟା ଇହାଦେ ବର୍ତ୍ତମାନ 7 ବରଷ ଯେ ହେଇଗଲାନ, 8 ବରଷ ହେଇଗଲାନ। ଫାଇନାଲି ଗାଇସ୍, ଆମେ ଯେନ୍ ଦିନ ଲଭ୍ ମ୍ୟାରେଜ୍ କରିଥିନୁ, ତ ସେମାନକେ ଯେନ୍ ଦିନେ ମୁଇଁ ଆନିଥିନି, ସେମାନକେ ଯେନ୍ ଦିନେ ମୁଇଁ ଆନିଥିନି, 2015ରେ ଲାଷ୍ଟ ମାସର୍, ଡିସେମ୍ବର ମାସର୍ 16 ତାରିଖରେ ଆନିଥିନି ସେମାନକେ, ଯେନ୍ ଦିନେ ଶନିବାର ଥିଲା, ସେ ଦିନ ବି ସୋର୍ ଅଛେ। ବର୍ତ୍ତମାନ ମୁଇଁ ସେମାନକେ ଆନିଥିନି 2015 ଡିସେମ୍ବର ମାସର୍ 16 ତାରିଖରେ। ଆଉ ଆଜକେ ହେଲାନ 2024 ପଲେଇ ଆଏଲାନ। ଇଟା ମାର୍ଚ୍ଚ ମାସର୍ ଆଜି ହଉଛେ 3 ତାରିଖ, 4 ତାରିଖ, ଆଜି ମାର୍ଚ୍ଚ ମାସର୍ 4 ତାରିଖ। ତ ହିସାବ କରବ, ଆମର ମ୍ୟାରେଜ୍ ହେବାଟା କେତେ ବରଷ ହେଲାନ ଆଉ କମେଣ୍ଟରେ ଜଣାବ। ତ ଫ୍ରେଣ୍ଡସ୍, ଆମେ ଲଭ୍ ମ୍ୟାରେଜ୍ କରିଥିନୁ। ତ ଲଭ୍ ମ୍ୟାରେଜ୍ ବେଲେ ଆମେ ଉଧଲିଆ ଏଖା ଆନିଥିନି, ଉଧଲିଆ ସେମାନେ ଆସିଥିଲେ, ମୁଇଁ ଆନିଥିନି। ତ ଆମର୍ ବାବୁ ଦେଖି ପାରୁଥିବ କେଡ଼େ ହେଲାନ, 3 ବରଷ ହେଲାନ। ଆଉ ଗୁଟେ ଆମର୍ ବାବୁ ଅଛି, ଯେନ୍ଟା କି ବଡ଼ଟା 7 ବର୍ଷ ନାଇଁ ହେବାର୍, 6.5 ବର୍ଷ ହଉଛେ, ସ୍କୁଲ ଯାଉଛେ, ଆମେ ସେଟା ଗାଁରେ ଛାଡ଼ି ଦେଇଛୁଁ। ତ ଦେଖିପାରୁଥିବ କେନ୍ତା ଖାଉଛେ ଚକୋଲେଟ୍ ଦେଖ। ତ ଆଉ କାଣା କହେମି ଗାଇସ୍, ଆମେ ଲଭ୍ ମ୍ୟାରେଜ୍ କରିଥିନୁ ଏକା, ଇହାଦେ ଲଭ୍ ମ୍ୟାରେଜ୍ କରିଛୁ, ବହୁତ ଖୁସିରେ ଅଛୁ। ତ ଆମେ ଗରିବ ଲୋକ୍ ଭାଇ, ଆରୁ ଆମେ ବେଙ୍ଗଲୋର ଆସିକିରି କାମ୍ କରସୁଁ, ଆଉ ଇନେ ଏକା କାମ୍ ଧାମ୍ କରସୁଁ, ଆଉ 2-4 ମାସ୍, 6 ମାସ୍ ଯେନ୍ଟା କାମ୍ କରସୁଁ, ଆଉ ଘରକେ ଯାଏସୁଁ, ଦୁଇ ପଇସା ଇନକମ୍ କରି କରି। ତ ଭାବଲି ମୁଇଁ ଏ ଭିଡ଼ିଓ ତ ବନଉଛେ ଆମର ଲଭ୍ ମ୍ୟାରେଜ୍ କି ଆରେଞ୍ଜ ମ୍ୟାରେଜ୍ ତମକେ ସେୟାର କରୁଛେ ତମକେ। ଆଉ କାଣା କହେମି ଗାଇସ୍, ଆଜି ଲାଗି ଏତେ ଗାଇସ୍, ଫିର୍ ମିଲମା ନେକ୍ସଟ ଭିଡ଼ିଓ ନେ। ତ ଆଜି ଲାଗି ଏତେ ଥିଲା ଗାଇସ୍, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବ ଆରୁ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ ଆଉ କମେଣ୍ଟ କରବାଟା ନାଇଁ ଭୁଲବେ ଗାଇସ୍। ଫିର୍ ମିଲମା ନେକ୍ସଟ ଭିଡ଼ିଓ ନେ।